ରଇଖିଆ। ଛିଟକା ବେମାର ହେଇଛେ କେଁ ମାମୁଁ? ଆଗୋ ମାମୁଁ, ମୁଇଁ ଥିଲେ ହେନ୍ତା ନାଇଁ ହେବ ଗୋ ପିଲା। ଗୁରା ଚେହେରାକେ ଦେଖଲା ବେଲୁ ଧାନା ରେ ସରତା ଭାଲୁଥିବ ପ୍ରୀତି ଆମର। ଏଟା 12 କେଭି ଭୋଲ୍ଟେଜ ସାଟିସ୍ଫାଏ ନାଇଁ ହୁଏ। କେ ମାମୁଁ ଗୋ? କାହାକୁ ଡାକୁଥିଲ ପିଲା? ଇ ଘରର ମାଲିକ କିଏ ନା ମୁଇଁ। ନିନି ଏ। ହେ, ଭଲା ତ ପୁତ୍ରବତୀ ହ। ୱାଓ! ହେ! ମାମୁଁ ଗୋ! ଇ ମେଲା ଖାଉ ମାନଙ୍କର କଥା କହେସ ମାମୁଁ। ସତେ, ମାମୁଁ ଗୋ! ଇ ଘରର ମାଲିକିଆନ ମୁଇଁ ଏ। ସତେ। ଆଗୋ ମାମୁଁ, ହେଟା ରଫ୍ ଖାତା ଯେ ଆଇଲେ ଦସ୍ତଖତ ମାରବା, ତୁମେ ବି ମାରବ। ସତେ କାଁ? ଯେ ମାମୁଁ ଗୋ, ମୋର୍ ବହୁ ତ ଇ ଘରର ବହୁ ଆସେ ନା ପିଲା। ତୁମେ ତାକର କାଁ କାମ ରଖିଛ ବୋଲୁଛେ? ହେନ୍ତା? ଯେ ନା ରେ ବହୁ। ମାମୁଁ ଗୋ। ଇନ ନାଇଁ ବୋଲା ଗୋ। ସତେ କେଁ? ଆଗୋ ମାମୁଁ, ତୁମେ ମୋର୍ ବହୁକେ ଦେଖିଛ? ମୋର୍ ବହୁକେ ଦେଖିଛ କାଁ ବୋଲୁଛି? ରଇଛା ଦିଗାଲ ମୁଇଁ କାଣା ଏ? ମା ସତେ। ହାୟ ତୋର ହଳଦୀ ମଖା ଗାଲ କରିଦଉଛେ କାଲ। ଇ ଭାଇ ଖାଇ ପରଚା ଧାରେ ଧାର ନାକେ ନିଥରେଇ ଗୁରେଇଛେ ମାମୁଁ। ସୋର କେ ସୁତର ନେ ଆର୍ ତଲକି ନି ବୋଲେ ବୁତଲ ନେ। ଇ ତାର ବୁତଲ ଅଛି, ତାର ଚୁଟା ନି ବୋଇଲା। ମାମୁଁ ଗୋ, ତୁମେ ସତେ ମୋର୍ ବହୁକେ ନାଇଁ ଦେଖି? ରଇଛା ଚାର ଆଙ୍ଗୁଲ ବୋଲେ କାଣା ରେ? ସତେ, ହେନ୍ତା ନି ବୋଲ ତ। ଆଗୋ ମାମୁଁ, ମୋର୍ ବହୁକେ ଦେଖଲେ ଖାଲି ମହୁ ମାଗବାର, କିଛି ନି ମାଗବାର। ତୋର ହଳଦୀ ମଖା ଗାଲ କରିଦଉଛେ କାଲ, ଲଗେଇ ଦେଲା କାଏ ମୋହନୀ। ରାଧାର ଗୁରା ଚେହେରାକେ ଦେଖଲା ବେଲୁ ମାମୁଁ, ରାତି ସାରା ମୋରେ ସପନୀ। ତୋର ମାଷ୍ଟରକେ ବି କେନ୍ ଆଡ଼େ ମରଣ ହେଇଗଲା କେଁ ମାମୁଁ? ପେଣ୍ଟିଂ କୁଟା କ୍ୱାର୍ଟରକେ ଚେକ୍ କରି ଯାଉଛେ ବୋ। ସତେ। ମାମୁଁ ଗୋ, ହେ ଦର୍ପଣ ଦେଖୁଛେ, ଦର୍ପଣ ଭାଙ୍ଗିଗଲା ଗଲା ବୋଲି ଥୁଡ଼େ ଜାନୁଛେ। ସତେ। ତୋର ହଳଦୀ ମଖା ଗାଲ କରିଦଉଛେ କାଲ, ଲଗେଇ ଦେଲା କାଏ ମୋହନୀ। ତୋର ଗୁରା ଚେହେରାକେ ଦେଖଲା ବେଲୁ ମାମୁଁ, ରାତି ସାରା ମୋରେ ସପନୀ। ତୋର ହଳଦୀ ମଖା ଗାଲ କରିଦଉଛେ କାଲ, ଲଗେଇ ଦେଲା କାଏ ମୋହନୀ। ରାଧାର ଗୁରା ଚେହେରାକେ ଦେଖଲା ବେଲୁ ଧନ, ରାତି ସାରା ମୋରେ ସପନୀ। ହାୟ ରେ, ମୋର ଲହର ମନି। ହାୟ ରେ, ମୋର ଲହର ମନି। ତୋର ୱାନ୍ ସାଇଡ୍ ବାଲା କରିଦଉଛେ କାଲ, ଲଗେଇ ଦେଲୁ କାଏ ମୋହନୀ। ତୋର ୱାନ୍ ସାଇଡ୍ ବାଲା କରିଦଉଛେ କାଲ, ଲଗେଇ ଦେଲା କାଏ ମୋହନୀ। ତୋର ଗୁରା ଚେହେରାକେ ଦେଖଲା ବେଲୁ ଧନ, ରାତି ସାରା ମୋରେ ସପନୀ। ତୋର ୱାନ୍ ସାଇଡ୍ ବାଲା କରିଦଉଛେ କାଲ, ଲଗେଇ ଦେଲୁ କାଏ ମୋହନୀ। ତୋର ଗୁରା ଚେହେରାକେ ଦେଖଲା ବେଲୁ ଧନ, ରାତି ସାରା ମୋରେ ସପନୀ। ହାୟ ରେ, ମୋର ଲହର ମନି। ହାୟ ରେ, ମୋର ଲହର ମନି। ଆମରଟା ହଁ ବୋଲୁଛେ। ସତେ, ଆମର ସମସ୍ତଙ୍କରଟା ନାଇଁ ବୋଲସି ଆଏ। ଆଗୋ, ଇ ରଇଖିଆ ମାଷ୍ଟର କାଁ ବୁଆ? ଫାଟୁ, ଗାର୍ସ ଫାଟୁ ବୋଲସି, ରଇଖିଆ ଫଟୁ ବୋଲବ। ବୁଆ ଫାଟୁ ବୋଲେ କାଣା ଫାଟିଛେ? ହେ କଲେ କଲେ ଚୁମି ଦେମୁ, କଲେ କଲେ ଚୁମି ଦେମୁ, ଆର୍ କଲେ କଲେ ଚୁମି ଦେମୁ ଗାଲେ ତୁମର, ଆରେ ରାୟ ସରତା ଭାଲୁଥିବ ପ୍ରୀତି ଆମର। ମାମୁ ଗୋ, ଇ ମିଡିଆ ବାଲେ ସୋର କରବେ କି ନି ମତେ ବୋଲଛେ। ଇ ମାନେ ଗୋ? ହଏ। ମୁଇଁ ତ ସେମାନଙ୍କର ନାଁ ମାନେ ଜାନେ, କାଣା କହିମି ମାମୁ? ହଏ। ସତେ? ମା ଗୋ, ସତେ କା? ଆର୍ କଲେ କଲେ ଚୁମି ଦେମୁ, କଲେ କଲେ ଚୁମି ଦେମୁ, କଲେ କଲେ ଚୁମି ଦେମୁ ଗାଲେ ତୁମର, ରାୟ ସରତା ଭାଲୁଥିବ ପ୍ରୀତି ଆମର। କଲେ କଲେ ଚୁମି ଦେମୁ, କଲେ କଲେ ଚୁମି ଦେମୁ, କଲେ କଲେ ଚୁମି ଦେମୁ ଗାଲେ ତୁମର, ରାୟ ସରତା ଭାଲୁଥିବ ପ୍ରୀତି ଆମର। ଗୁଲାପ ଫୁଲ ଲେଖେନ୍ ସତେ ତୋର ଗୁଲାପି ଗାଲ ରାଧା, ତୋର ଗୁଲାପି ଗାଲ। ଗୁଲାପ ଫୁଲ ଲେଖେନ୍ ସତେ ତୋର ଗୁଲାପି ରାଧା, ସତେ ତୋର ଗୁଲାପି ଗାଲ। ଗୁନଗୁନେଇ ଟାକିଚ ରେ, ଗୁନଗୁନେଇ ଟାକିଚ ରେ ହେଇ ଭମର, ରାୟ ସରତା ଭାଲୁଥିବ ପ୍ରୀତି ଆମର। କଲେ କଲେ ଚୁମି ଦେମୁ, କଲେ କଲେ ଚୁମି ଦେମୁ ଗାଲେ ତୁମର, ରାୟ ସରତା ଭାଲୁଥିବ ପ୍ରୀତି ଆମର। ମାମୁ ଗୋ, ଗୁଟେ ଚାଉଲ ଗଢ଼ା ତୋର ଭରା ଯୌବନ, ଭରା ଯୌବନ। ନାଇଁ ଦେଖାଲା ବାଏ ବିଛୋ ଲାଗେ ମୋର ମନରେ, ଲାଗେ ମୋର ମନ। ଗୁଟେ ଚାଉଲ ଗଢ଼ା ତୋର ଭରା ଯୌବନ, ଭରା ଯୌବନ। ନାଇଁ ଦେଖାଲା ବାଏ ବିଛୋ ଲାଗେ ମୋର ମନରେ, ଲାଗେ ମୋର ମନ। ଟିଙ୍ଗା ହାରି ଚାହାରି ତୋର କରୁଛେ ରେ କାଲ, ଟିଙ୍ଗା ହାରି ଚାହାରି ତୋର କରୁଛେ ରେ କାଲ। ଗୁନଗୁନେଇ ଟାକିଚ ରେ, ଗୁନଗୁନେଇ ଟାକିଚ ରେ, ଗୁନଗୁନେଇ ଟାକିଚ ରେ ହେଇ ଭମର, ରାୟ ସରତା ଭାଲୁଥିବ ପ୍ରୀତି ଆମର। କଲେ କଲେ ଚୁମି ଦେମୁ, କଲେ କଲେ ଚୁମି ଦେମୁ ଗାଲେ ତୁମର, ରାୟ ସରତା ଭାଲୁଥିବ ପ୍ରୀତି ଆମର। ହେ, ନିଶନିଆ ସାଟିସ୍ଫାଇ ନାଇଁ ହୁଏ ମାମୁ ମୋର୍ ଥିରେ। ମୋରଟା 12 କେଭି ଭୋଲ୍ଟେଜ୍ ହେ। ମୋରଟା 12 କେଭି ଭୋଲ୍ଟେଜ୍, ସାଟିସ୍ଫାଇ ନାଇଁ ହୁଏ। ମାମୁ ଗୋ! ଇଚ୍ଛା କାଁ କରି ଡାକୁଥିଲେ ବୋଲଛେ। ଯେନା ରେ ବହୁ। ଏ ମାମୁ ଡାକୁଛନ୍ ନା ଗୋ ମାମୁ। ଯେନା ଗୋ ମାମୁ। ଗଲା ଆଇଲା ବେଲେ କାଁ କରି ଡାକ୍ ଦେସ ପିଲା? ଆଗୋ ମାମୁ, କାଁ କାଣା କୁକୁଡ଼ି ତ ଦୂରର କଥା ମାମୁ, ମତେ ବାବା ଆଡ଼ାଖି ବି ନାଇଁ ଦେଖିଲେ ଗୋ ପିଲା। କିଛି, କିଛି ନାଇଁ ଗୋ ମାମୁ। ମାଷ୍ଟର ନାଇଁ ସେ, ଆମରଟା ଆଡଭାନ୍ସ ହେଇଛେ ମାମୁ? ସତେ? କାଣା ଏ ମାମୁ? ସରକାରୀ ଜିନିଷ ବୋଲେ କାଣା ଏ? କାଣା ଏ ଗୋ? ରହିଖିଆ। ଯେ ମାମୁ ଗୋ, ମୋର୍ ବହୁକେ କାଁ କର, ଟିକେ ରଖିଛ ପିଲା। ଯେ ନାରୀ ବହୁ। ଏ ତୁମ ନାଁ ଗାଁ କହିଦିଅ, ମାମୁ ଛାଡ଼ିଦେବେ। ଯେ ନା ଗୋ ମାମୁ, ଏତ୍କି ଲୁକେ ମୋର୍ ନାଁ ଗାଁ ପଚରଉଛ ଯେ, କିଏ ଗୁଟେ ଭେଲ କେନ୍ତା କରିଦେଲେ କେନ୍ତା ହେବା ପିଲା? ଆଗୋ ମାମୁ, ସବୁ କାଟିଦେବ। ଆଗୋ ମାମୁ, ବେଲେ ମୁଇଁ ମୋର୍ ନାଁ ଗାଁ କହେମି ପିଲା, ତମେ କାହାକେ ନାଇଁ କହେବ ଗୋ ମାମୁ। ତମେ ଲେଖିକରି ରଖୁଥିବ। ସତେ? ତମର ଡଟ ଅଛେ? ହେନ୍ତା କେଁ? ମାମୁ ଗୋ! ରହିଖିଆ, କାଁ ବୋଲମି? ଯେ ଆଗୋ ମାମୁ, ନାଁ ଗାଁ କହିଦେଲେ ସତେ ଛାଡ଼ିଦେବ? ସତେ ଛାଡ଼ିଦେବି। ହେନ୍ତା କେଁ? ଯେ ନାରୀ ବହୁ। ତୁମର ଗାଡ଼ି ଟିକେ କଲେ କଲେ କରି ଚଲ। କଲେ କଲେ କରି ଚଲାମା। ଯେ ଆଗୋ ମାମୁ, ପଛେ କଥା ଲାଗବ ପିଲା। ନାଇଁ ଗୋ ମାମୁ। ଆଗୋ ମାମୁ, ହେନ୍ତା ହେଲେ କହିଦେମି ନାଇଁ କେଁ? ଏ ଶୁଣ ଗେଲ ମାମୁ ଗୋ ମୋର। ନାମ ପରିଚୟଟା ମୋର। ଏ ମାମୁ ମୋର କେତେ ନା ପଚାର, ଆର୍ କହୁଥିସ ମତେ ବାରମ୍ବାର। ଟପ୍ କଲା ବଲ। ଆଗୋ ମାମୁ, ହଏ ଗୋ ମାମୁ ଗୋ ମୋର, ନାଁଟା ମୋର। ଶୁଣ ଗେଲ ମାମୁ ଗୋ ମୋର। ନାମ ପରିଚୟଟା ମୋର। ଶୁଣ ଗେଲ ମାମୁ ଗୋ ମୋର। ନାମ ପରିଚୟଟା ମୋର। ଏ ମାମୁ ମୋର କେତେ ନା ପଚାର, ଆର୍ କହୁଥିସ ମତେ ବାରମ୍ବାର। ହଏ ଗୋ ମାମୁ ଗୋ ମୋର। ଶୁଣିଛ ନାଁଟା ମୋର। ହଏ ଗୋ ମାମୁ ଗୋ ମୋର। ଆଗୋ ମାମୁ। ବୁଆ। କାଁ ହେଲା ଗୋ ପୈରୁ ମୁଡ଼ିଆ? ଆଗୋ ମାମୁ, ଆର୍ କାଣା ଜାନିଛ? ଆର୍ ମମତା ବୋଲି ସତେ ନାଁଟା ମୋର ଗୋ। ଆର୍ ରଞ୍ଜିତ ଗ୍ରାମରେ ମୋର୍ ଘର ଗୋ। ଆର୍ ମମତା ବୋଲି ସତେ ନାଁଟା ମୋର ଗୋ। ଆର୍ ରଞ୍ଜିତପୁର ଗ୍ରାମରେ ମୋର୍ ଘର ଗୋ। ଆର୍ ଥାନା ଅଟେ ପାଇମାଲ, ଜିଲ୍ଲା ମୋର ଅଟେ ବରଗଡ଼। ଆଗୋ ମାମୁଁ, ହେଲା କେଁ ପିଲା? ଇଟା ମନକେ ନାଇଁ ଗଲା। କେନ୍ଟା ଯିବା? ଅରିଜିନାଲଟା କହିଲେ ଛାଡ଼ିଦେବ? ହେନ୍ତା କେଁ? ଆଗୋ ମାମୁଁ, ହେନ୍ତା ହେଲେ ସେ ମୋର୍ ଆଧାର କାର୍ଡ ଖୋଜୁଛ। ଆଗୋ ମାମୁଁ, ସେ ଆଧାର କାର୍ଡ କହିଦେମି ବେଲେ ପିଲା, ଯାହାର ଜନମ ନାଇଁ ହେଲେ ତାର୍ ନାଁ କେନ୍ ଆଡୁ ଦେବେ ଗୋ ମାମୁଁ? ହେନ୍ତା କେଁ? ଆଗୋ ମାମୁଁ, ତମର ଛୋଟ ଠିକ୍ ହେଇଯିମା ପିଲା, ଏଇ ବଡ଼ ଥି ସବୁବେଲେ ଗଲେ ଭଲ୍ ନାଇଁ ଲାଗେ। ମାମୁଁ, ଆଗୋ, ତମର ଛୋଟଟାକେ ଟିକେ ଧର। ଯାହାର ଜନମ ନାଇଁ ହେଲେ ତାର ନାଁ କେନ୍ ଆଡୁ କହେବେ ପିଲା? ଛୋଟ ଥି ଯିମା। ଆଗୋ ମାମୁଁ, ପହେଲା ଛୋଟ ଥି ଯାଉ ମାମୁଁ, ତାର ପଛେ ବଡ଼ ଥି ଯିମା। ବେଲେ ମୋର୍ ଜନ୍ମ କହିଦେମି ଗୋ ପିଲା, ମନ ଧ୍ୟାନ ଦେଇକରି ଶୁନ। ଆଗୋ ମାମୁଁ, କମଳରୁ ଜନ୍ମ ମୋର ମା, କମଳରୁ ଜନ୍ମ ମୋର, ମୁଇଁ କାଳିନ୍ଦୀ ବନୁ, ମାମୁଁ ଗୋ ମୁଇଁ କାଳିନ୍ଦୀ ବନୁ। ଆର୍ ମୁଇଁ ରାଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନ। ଆର୍ ମୁଇଁ ରାଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନ। ମାମୁଁ ଗୋ, ଆମେ ଦୁଇଟା ରାଜା ଘରର୍ ଝିଏ। ଆମକୁ ନାଇଁ ଭୁଲବ ମାମୁଁ। ହେନ୍ତା କେଁ? କମଳରୁ ଜନ୍ମ ମୋର, ମୁଇଁ କାଳିନ୍ଦ୍ରୀ ବନୁ, ମାମୁଁ ଗୋ ମୁଇଁ କାଳିନ୍ଦ୍ରୀ ବନୁ। ଆର୍ ମୁଇଁ ରାଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନ। ଆର୍ ମୁଇଁ ରାଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନ। ଆଗୋ ମାମୁଁ, ସେ କମଳ ହଉଛେ ଗୁଟେ ପଦ୍ମ। ସେ ପଦ୍ମ ପାଖୁଡ଼ାରୁ ମୁଇଁ ଜନ୍ମ ହେଇଥିଲି ଗୋ ମାମୁଁ। ଆର୍ କାଁ ହେଇଥିଲା ଜାନିଛ ପିଲା? ଆର୍ ବୃଷଭାନୁ ରାଜା ଜଣ ଯଜ୍ଞ ଏକ କଲେ ପୁଣ ମା, ଯଜ୍ଞ ଏକ କଲେ ପୁଣ। ବୃଷଭାନୁ ରାଜା ଜଣ ଯଜ୍ଞ ଏକ କଲେ ପୁଣ ମା, ଯଜ୍ଞ ଏକ କଲେ ପୁଣ। ଆଗୋ ମାମୁଁ, ସେ ବୃଷଭାନୁ ରାଜା ଘରେ ଯେନ୍ ଯଜ୍ଞ କରିଥିଲେ, ସେ ଯଜ୍ଞର ନାଁ କାଣା ଥିଲା ଜାନିଛ? କାଣା? ତମେ ନାଇଁ ଜାନି? ଜାନିଥିଲେ ପଚରା ଦଉ ନା ଗୋ ମାମୁଁ। ହେଥିର୍ ଲାଗି ପଚରାଲ। ହେନ୍ତା କେଁ? ଆଗୋ ମାମୁଁ, କାଁ ହେଇଛେ ଜାନିଛ? ଆର୍ ପୁତ୍ରେଷ୍ଟି ଯଜ୍ଞ ବୋଲିଣ, ପୁତ୍ରେଷ୍ଟି ଯଜ୍ଞ ବୋଲିଣ, ତାର୍ ନାମ ମାମୁଁ, ତାର୍ ନାମ ମାମୁଁ। ଆର୍ ମୁଇଁ ରାଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରାଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ଯଜ୍ଞ ନାଁ ହଉଛେ ପୁତ୍ରେଷ୍ଟି ଯଜ୍ଞ। ସେ ଯଜ୍ଞ କାଁ ଯେ କରିଥିଲେ ଜାନିଛ? ତାକର ଘରେ ଛୁଆ ପିଲା ନାଇଁ ହଉଥେ ଯେ ମାମୁଁ, ସେ ଯଜ୍ଞ କଲେ ବେଲେ ମୁଇଁ ହେଲି ଗୋ ମାମୁଁ। କନ୍ଦଲି ବନ୍ଧ? ହେନ୍ତା ନାଇଁ ସେ ଗୋ ପିଲା। ଯାହାର ଘରେ ଛୁଆ ପିଲା ନାଇଁ ହଉଥିବା, ସେ ଯଜ୍ଞ କଲେ ଛୁଆ ପିଲା ଗୁଟେ ହେସି ଗୋ ମାମୁଁ। ମାମୁଁ ଗୋ! ରେ ଗାଡ଼ଛୁଆ, ଆମେ ଆଜ୍ ବିହା ହେଲେ କାଲ୍ ଛୁଆ ହଉଛେ। ଇ ଭାଇ ଖାଇ 20 ବରଷ ଛାଡ଼ିକରି 25 ବରଷ ହେଲାନ ବିହା ହେଲାନ ମାମୁଁ। ମନୁଷ ଛୁଆ ତ ମନୁଷ ଛୁଆ, କୁକୁର ଛୁଆଟେ ନାଇଁ ହେବା, ଇ ଭାଇ ଖାଇ ବାଞ୍ଝନଟା ଏ। ଆର୍ ମୂଷା ଛୁଆ ବି ନାଇଁ। ଇଥର ମୁଇଁ ସାଇଡ୍ ମାରମି, ଆମର ନନୀ ଆଡ଼କେ ଆସବେ। ଭେଲ୍ ଦେଖମା, ନାଇଁ କେଁ ଗୋ? I am ନିଜେ ନା ଗୋ ମାମୁଁ। କେତେଟା? ଠାଟ ଜାଗାର କଥା କହେବୁ ନା ମାମୁଁ। ହେନ୍ତା। ଇ ଭାଇ ଖାଇ ପକଡ଼ି ଖାଇକରି ସକଡ଼ି ଯାଉଛେ। ଆମେ ରୁଟି ଖାଇକରି ମୁଟି ଏ। ଦେଖ ତ ନନୀ ଠାଟର, ମୋର୍ ଘରେ ତା ଗିନି ଦେସି ପାଟର, ବନେଇ ଦେମି ତାର ବାଟ ଏ। ନା ଗୋ ମାମୁଁ। ଆଗୋ ମାମୁଁ, ସେ ଯଜ୍ଞ କେତେ ଦିନ କରାଯାଏସି ଜାନିଛ? ଆର୍ 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ମା, ଯଜ୍ଞରେ ଦେଲେ ଆହୁତି। 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। ଯଜ୍ଞ ଶେଷରେ ଭୂମିକୁ, ଯଜ୍ଞ ଶେଷରେ ଭୂମିକୁ ଶୋଧିଲେ ଭାନୁ ଗୋ, ଶୋଧିଲେ ଭାନୁ। ଆର୍ ମୁଇଁ ରାଜା ଘରର ଝିଟେ, ମତେ ନାଇଁ ଭୁଲବା ମନୁ। ଆର୍ ମୁଇଁ ରାଜା ଘରର ଝିଟେ, ମତେ ନାଇଁ ଭୁଲବା ମନୁ। ଯେ ଆଗୋ ମାମୁଁ, ଆର୍ କାଁ ହେଇଥିଲା ଜାନିଛ? ସେ ଯଜ୍ଞ 7 ଦିନ ଆର୍ 7 ରାତ କରାଯାଏସି ଗୋ ମାମୁଁ। ଆର୍ କାଁ ହେଇଥିଲା ଜାନିଛ? ଆଗୋ ମାମୁଁ, ମୁଇଁ ଥିଲେ ହେନ୍ତା ନାଇଁ ହେବ ଗୋ ପିଲା। ହେନ୍ତା କେଁ? ହେନ୍ତା କେଁ? ଆର୍ ଶୋଧିବା ବେଲରେ ଜାଣ ମହାତେଜ ଜ୍ୟୋତି ଜନ୍ମ ଗୋ, ମହାତେଜ ଜ୍ୟୋତି ଜନ୍ମ। ଶୋଧିବା ବେଲରେ ଜାଣ ମହାତେଜ ଜ୍ୟୋତି ଜନ୍ମ ଗୋ, ମହାତେଜ ଜ୍ୟୋତି ଜନ୍ମ। ସେ ଜାଣ ଜନ୍ମ ମୋର, ସେ ତେଜରୁ ଜନ୍ମ ମୋର। ମୁଇଁ ରାଧା ତେଣୁ ଗୋ, ମୁଇଁ ରାଧା ତେଣୁ। ଆର୍ ମୁଇଁ ରାଜା ଘରର ଝିଟେ, ମତେ ନାଇଁ ଭୁଲବା ମନୁ। ଆର୍ ମୁଇଁ ରାଜା ଘରର ଝିଟେ, ମତେ ନାଇଁ ଭୁଲବା ମନୁ। ମଲା ରୋଇଖିଆ। ଛିଟକା ବେମାର ହେଇଛେ କେଁ ମାମୁଁ? ଛାଟେ। ତୁମେ ଏନ୍ତାଟା ଦେଖଲେ ବାଧ୍ୟ ଛଟପଟ ଥିବ। ରୋଇଖିଆ, ତୁମେ ଅଷ୍ଟ୍ରେଲିଆ। ସତ। ମାମୁଁ ଗୋ। ନାଇଁ, ନାଇଁ, ଅରିଜିନାଲ ଦେଶୀ ଏ ନା ଗୋ। ଆମର ଇ ସୋନପୁରର ଦେଶୀ ଏ ପୁରା। ଆଗୋ ମାମୁଁ, ଇଟା ମୁଇଁ କହୁଛେଁ ବୋଲି ନାଇଁ ଭାବ ପିଲା। ଇଟା କିଏ କହୁଛନ୍ ଜାନିଛ? ଆମର ଗୁରୁ ବିପିନ ଜାଲ। ଓକେ, ବୋଲ। ତାକର ଲାଗି ଘରେ ଘରେ ପୁରା ପୁରା ଚାଲିଛେ। ଶିକାର ଭାତ ଗୋ। ହେ। ଆଗୋ ମାମୁଁ, କାଁ ହେଇଛେ ଜାନିଛ? ଆର ଧମ ବିପିନ ଭସ୍ୟ ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ଅଧମ ବିପିନ ଭସ୍ୟ ନ ଧରିବ ମୋର ଦୋଷ, ମା ନ ଧରିବ ମୋର ଦୋଷ। ବୁଝାଇ କହିଲି ଏହା, ବୁଝାଇ କହିଲି ଏହା, ପଦ୍ମ ପୁରାଣୁ ଗୋ, ପଦ୍ମ ପୁରାଣୁ। ଆର୍ ମୁଇଁ ରଜା ଘରର ଝିଟେ, ମତେ ନାଇଁ ଭୁଲବ ମନ। ଆର୍ ମୁଇଁ ରଜା ଘରର ଝିଟେ, ମତେ ନାଇଁ ଭୁଲବ ମନ। ଜାନଲ ନାନୀ। ମାମୁଁ ଘରକେ ପଚରା ତ ହେଲା କି ନାଇଁ ଯେ? ମାମୁଁ ବା, ତେହେରାକେ ମରୁଛୁ। କେନା ରେ ବହୁ? ମାମୁଁ ନାଇଁ ବୋଲୁଛନ୍ ନା ଗୋ ମାମୁଁ?